ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ତ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆପଣମାନେ ବି ସମସ୍ତେ ଭଲ୍ ଥିବେ ବୋଲି ଆଶା କରୁଛେଁ, ଆଉ ଭଗବାନ କରୁନ୍ ସମସ୍ତେ ଭଲ୍ ହିଁ ଥାଉନ୍। ଆଉ ଆଜିକା ହେଲାନ ରବିବାର, ଆଉ ଏଜ୍ ବି ଗାଧି ଗୁଧା କରି ସବୁ ରେଡ଼ି ହେଇସାରିଲୁନ। ତ କେଁ ହେଲା ଯେ ଜଲ୍ଦି ଗାଧି କରି ରେଡ଼ି ହେଇକରି ସବୁ କାମଟା କରୁଛୁଁ ଜଲ୍ଦି ଜଲ୍ଦି ଯେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ ଆଗକେ ଆଗକେ ସବୁ କିଛି। ତ ଆଜି ଆସବାର ଅଛେ ଆମର ହକେ ଗାଁ ବହୁତଟି ଲୋକ୍, ତ କିଏ ଆସବେ କାଣା ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ତ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଜିର ଭିଡ଼ିଓଟା କେନ୍ତା ଲାଗବା ଯେ ସିଓର କମେଣ୍ଟ କରିବ, ତବେ ଯଦି ଭଲ୍ ଲାଗବା ଲାଇକ୍ ଟିକେ କରିଦେବେ, ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ନିକେ ବି ସେୟାର କରିବେ। ଚ୍ୟାନେଲରେ ଯଦି ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ପୁରା ଦେଖିବେ। ତ କଣ୍ଟିନ୍ୟୁ ଥାଉନ୍ ଭିଡ଼ିଓରେ। ଆଉ ଦେଖୁନ୍, ମୋ ଡ୍ରେସିଂ ଟେବୁଲଟା ଇନ ଅଛେ, ମୁଇଁ ନି ନେଇ ସେନ୍କେ। କେନ୍ତା ଡିଜାଇନ୍ ଦେଖୁନ୍ ମୋ ଡ୍ରେସିଂ ଟେବୁଲ, ଗୋଲ୍ଡ ଡିଜାଇନ୍। ତ ଇନ ଅଛେ, ଇଟାକେ ହେଲେ କେତେ ଫେର୍ ନେମୁ ବଏଲୁ, ନି ନେଇନ ସେନ୍କେ ବିଜେପୁର। ତ କଣ୍ଟିନ୍ୟୁ ଥାଉନ୍। ଆ ଦେଖ, ବ୍ରଶ, ବ୍ରଶ କହିଦେ, ମୁଇଁ ବ୍ରଶ କରମି ବୋଲି କହିଦେ। ହଁ, ଦେଖା। ଇ କର, ଇ। ଭାଇ, ବାପାକେ ନା। ଇ କହ ତ ଏଟା, ଇ। ହଁ। ଆଉ କହ। ଇ। ହଁ, ହେଲା। ପୁଚ୍ କରବୁ? ପୁଚ୍ କରବୁ? ପୁଚ୍ କରିଦେ, ପୁଚ୍ କରିଦେ, ଥୁକି ଦେ, ଥୁକି ଦେ, ଥୁକି ଦେ, ଥୁକି ଦେ। ପୁଚ୍। ପିଟଲି ବି ଚଟକନି। ଚାଲ, ଆସ। ଆସ। ଗାଁ ଯିବ ଇଆଡ଼େ, ଗାଁ। ମା ବୋଲି ଦେ। ମା ବୋଲି ଦେ। ରଡ଼ି କରି ମା ବୋଲି ଦେ। ମା ବୋଲେ ଆଗ। ନାଉ ଯିବୁ ଗୋ ଆମେ। ହଁ, ଆମେ ବ୍ରଶ କଲୁ ନା, ଉଷୋ ବି ଖେଲୁ ନା, ଛୁଛ। ଫେର୍ ଛୁଛ ଖେଲୁ। ଆଉ ଇହାଦେ ନାଉ ଯିମୁ। କିନି ଯିବ ଏଟା? କେନ୍ ଗାଁ? କିନି ଯାଉଛୁ? ବରଗଡ଼। କିନି? ବବଡ଼। ବବଡ଼ ଯିମୁ ରେ ବାବା, ଆମେ ବବଡ଼। ମୋ ଛୁନା, ମୋ ଛୁନା, ମୋ ଛୁନା, ମୋ ଛୁନା, ମୋ ଛୁନା, ମୋ ଛୁନା। ଆମେ ତଦଲି ଖାଇମୁ ବାବୁ। ତଦଲି ଖାଇବୁ। ତଦଲି। କଦଲି ଖାଇବ ତମେ? ଦେଖା ଦେ। ମାଗୁ। ଆମର ତଦଲି କେତେ ଅଛି ଦେଖା ଦେ। ତଦଲି ଖାଇମୁ, କାଣା ଖାଇମୁ ସୁନା? ତଦଲି ଖାଇମୁ ଆମେ। ସବୁ କେତନି ପାଚି ଯାଇଛେ କି ହେନ୍ତା ହେଇଯାଇଛେ। ହେଲେ ବହୁତ ଟେଷ୍ଟ ଘରରଟା ଯେ। ନାଇଁ କି? କେମିକାଲ ଦିଆ ନି ହେବା। କାଣା ଖାଇମା ସୁନା? କଦଲି। କାଣା ଖାଇମା ଇଟା? କଦଳୀ। କଦଲୀ ବୋ। କଦଲୀ। ଏ ବେଟା, ଏଇଟା କାଣା ଦେଖ ତ? ଦନା। କାଣା? ଦନା। କାଣା? ଦନା। ସେ ଚୁଲ୍ କେନ ଅଛି ଗା? ତୋର ନା କେନା, କେନା? ତୋର ନା କେନା କହିଦେ, ଖୁସି ବୋଲେ। ଛୁଚି। ଛୁଚି ତାର ନା, ଛୁଚି। କାଣା ଏଇଟା? କଦଳୀ। କହିଦେ। ଚୁଚୋ ଖେବାଲି। ଦେଖୁତା, ଗୁଡ୍ ଗାର୍ଲ ହେ, ଦେଖୁତା। ଦେଖ। ଦେଖିଲୁ? Very good. ଭଲ ଲାଗଲା ଓଟା? କେନ୍ତା ଲାଗଲା? ବୋଲ ଦେ ଟିକେ। ବୁଡ଼ି ପିଇବୁ, ବୁଡ଼ି ପିଇବୁ, ବୁଡ଼ି ପିଇବୁ। ପିସି। ଦେଖୁ ଚିଚି, ଚିଚି, ଇଟା କେନ୍ତା କରୁଛୁ ଛାଟ ଗଲେ? ଛାଟ ଗଲେ କେନ୍ତା କରୁଛୁ? ଦ, ଦ। ଛୁଛୋ ଖାଇବା ରେ, ଆଁ କରିଦେବ ମୋ ଛୁନା। ଗୁଡ୍ ଗାର୍ଲ ଦେଖ। ଗୁଡ୍ ଗାର୍ଲ ନା ସୁନା? କାଣା ଖାଇଲୁ ବେଟା? କାଣା ଖାଇଲୁ କହିଦେ ତ ସୁନା? ହଁ, କାଣା ଖାଇଲୁ? ଯେ କାଣା ଖାଇଲୁ କହିଦେ। ଉଛୋ, ଉଛୋ। କାଣା? ଛୁଛୋ ଖାଇଲା ରେ, ଛୁଛୋ। ଛୁଛୋ। ଛୁଛୋ ଖାଇଲା ମୋ ଛୁନୁ ରେ। ଏ ବା। ହଁ, ଇଟା ଫେର୍ ଖାଇବୁ? ଇଟା କେତେ ml ପଚରା? ତାରପରେ ଚଣ୍ଡୀକେ ଖୁଏଇ ଖୁଆ ସାରି କରି କିନି ବ୍ରସ୍ ଘାଏ କରେଇ ଦିଅ ବୋଇଲେ ରିମା, ତ ତାମେ ଗାଧୁଥିଲେ ବେଲେ ମୁଇଁ ସାରିଥିଲି ନ ଗଧା ପଧା ସବୁ କାମ୍, ବେଲେ ମତେ କହିଲେ, ଏଇଟା ବ୍ରସ୍ ଟିକେ କରିଦିଅ, ଉଷୁ ଟିକେ ଖୁଏଇ ଦିଅ ବୋଇଲେ, ବେଲେ ମୁଇଁ ହେଟା ଖୁଏଇ ଦଉଥିଲି ତାହାକେ। ତ ସେ କହୁଥିଲା ଛୁଚୋ ଛୁଚୋ ବୋଲି ଉଷୁକେ। ଏଇଟା କାଟୁଛେ ମୁଇଁ କୋବି ଆଉ କାଣା କି ସିମଲା ମିର୍ଚା, ଗାଜର, ଆଲୁ କରି ମିକ୍ସ ତରକାରୀ ହେବା ଆଉ ମଟର ଚନା। ତ ଇଟା ପହେଲା ମୁଇଁ କାଟି ଦଉଛେ, ଚା ପାଏନ୍ ପିଇ ସାରଲି, ସେଟା ମୁଇଁ ନି ଭିଡ଼ିଓ କରିନ। ଚା ପାଏନ୍ ପିଇ ସାରଲି ଆଉ ଆସିଛେ ଇଟା ମୁଇଁ କାଟବାର୍ ଲାଗି ଆଲୁ, ବେଗନ, କୋବି, କାଣା, ବେଗନ ନାଇଁ। ତ ତାରପରେ ଇଟା ଦେଖୁନ୍, ଆମରଟା ଉପରେ ବସା ହେଇଛେ ଭାତ୍ ଆଉ ଦାଏଲ୍। ତ ଇଟା ନାନୀ ବସେଇ ଦେଇଥିଲେ ଭାତ୍ ଆଉ ଦାଏଲ୍କେ। ଆଉ ଇଟା ଦେଖୁନ୍, ଶାଗ୍ ବି କେତେଟେ ଯେ ଇଟା ରନ୍ଧା ହେବା ବହୁତ ଜଣକର୍ ଲାଗି। ବହୁତ ବେଲେ କାଣା, 4, 8, 12, 16, 17, 18, 19, 20 ଲୁକର୍ ଲାଗି ତାର୍ ମାନେ ରନ୍ଧା ହେବା। ତ ସେଥିର୍ ଲାଗି ଏଟା ଉପରେ ରନ୍ଧା ହଉଛେ। ଆଉ ଏଡ଼େ ବଡ଼ ଗଞ୍ଜଟା ଗ୍ୟାସ୍ରେ ବସେ ହିଁ ନାଇଁ। ତ ଭାତ୍ଟାକ ଉପରେ ରାନ୍ଧିଦେଲେ ହେବା ବୋଇଲେ, ଆଉ ଏଇଟା ଉପରେ ଭାତ୍ଟା ରାନ୍ଧୁଛୁଁ। ବାକି କିନି ସବୁ ଜିନିଷଟା ଉପରେ ହିଁ କରିଦେଲୁ। କାଏଁ କି ଚୁଇଲ୍ ତାର୍ ମାନେ ଜଲୁଛେ, ତ ଜଲ୍ଦି ଜଲ୍ଦି ଇନ ବି ହେଇଯିବା। ତ ସବୁକେ ଉପରେ କରିଦେଲୁ। ଆଉ ଶାଗ୍ ବି କେତେଟେ। ତାରପରେ ଏଇଟା ମୁଇଁ ଦେଖୁନ୍ ଖଟା, ଦାଏଲ୍ ହେଇ ସାରିଲା ପରେ ଖଟା ଖଟି କରିଦେଲି, ଶାଗ୍ ରାନ୍ଧିଦେଲି। ଆଉ ଏଇଟା ଗାଜର ଏଇଟା ମାନେ କାଟବାର୍କେ, ଛାନବାର୍କେ ରଖିଛୁଁ। ଆଉ ସିଆଡ଼େ ଅଛେ ମଟନ୍, ଆଉ ମଟନ୍ ବି ଅନା ହେଇଛେ, ଚିକେନ୍ ବି ଅନା ହେଇଛେ। ବାକି ଅଧା ଜିନିଷ୍ ମାନେ ହେଇ ସାରିଥିଲାନ। ଆଉ ଏଟା ଦେଖୁନ୍, ଶାଗ୍ ବି ହେଇଥିଲାନ, ତ ମୁଇଁ ଗଞ୍ଜରେ ରାନ୍ଧି ଦେଇଥିଲି ଶାଗ୍ଟା ଜହଟେ ବେଲେ, ସେଥିର୍ ଲାଗି ଗଞ୍ଜରେ ରାନ୍ଧି ଦେଇଥିଲି। ମସଲା ବି ଏଇଟା ରେଡ଼ି କରାହେଇଛେ ବହୁତଟେ, 20 ଜଣକର୍ ଲାଗି କରାହେଇଛେ। ତ ସବୁ ଜିନିଷ୍ ଆମର୍ ରେଡ଼ି ହେଇଗଲା। ଆଉ ହେନ୍ତେ ଅହରହ ହେଲେ କେତେ ଭିଡ଼ିଓଟା କରୁଥିବ ନ। ତ ଏଇଟା ଦେଖୁନ୍ କାଣା କାଣା ହେଇଛେ ଯେ ଆମର୍ ରନ୍ଧା ବଢ଼ାରେ। ଆଉ କୁନୁଆ ବି ଆସି ସାରିଥିଲେ ନ, କିଏ ଆସିଛନ୍ ବୋଲି ଭାବୁଥିବେ ଆପଣମାନେ। ବାକି କିନି ସେ ଜିନିଷଟା ଦେଖେଇ ନି ପାରେ, କାଏଁ କି ସେନ୍ତା ଜିନିଷ୍ ଏ, କାଏଁ କି ସେମାନେ ଆମର୍ ନିନିକେ ଦେଖି ଆସିଥିଲେ, ତ ପିଲା ଦେଖି ଆସିଥିଲେ, ତ ସେମାନଙ୍କୁ ଦେଖାବାରଟା ଫେଲ୍ ଏ, କାଏଁ କି ଜଣେ ନୂଆକୁ ନୂଆ ଆନ୍, ଆଉ ପୁରା ଠିକ୍ ହେଇଯାଇକରି ଦେଖାବାରଟା ଗୁଟେ ଅଲଗା ହଉଛେ, ଆଉ ଦେଖି ଆସବାରଟା ସେଟା ଗୁଟେ ଅଲଗା ହଉଛେ। ତ କିନି ଇଟା ଦୁଇ ନମ୍ବର ଥର ଦେଖି ଆସିଥିଲେ, ତ ସେଥିର୍ଲାଗି ଭାବଲି ଟିକେ ଭିଡ଼ିଓ ଟିକେ କରିଦେସି ବୋଲି, ଆଉ ଆପଣମାନେ ବି ଜାନିପାରବେ କିଏ ଆସିଥିଲେ ବୋଲି। ତ ହେନ୍ତା ଏ, ପିଲା ଦେଖି ଆସିଥିଲେ, ତ ସେମାନଙ୍କୁ ଭିଡ଼ିଓ ନି କରି, କାଏଁ କି କିଏ ଖରାପ ଭାବସି କାଣା ହେନ୍ତା ଏ, ତ କିଏ ନେଇ ବି ବୋଲବେ ଆଉ ଖରାପ ଭାବବେ ଯେ ଆମେ ଦେଖିଗଲୁ ଯେ ବି ଆମକୁ ଭିଡ଼ିଓ କରିଛେ ବୋଲି ଭାବବେ, ତ ସେଥିର୍ଲାଗି ଆମେ ଭିଡ଼ିଓଟା ନି କରି। ଆଉ ତାରପରେ ଆମର୍ 1 ବାଜି ଯାଇଥିଲାନ, ଆଉ ଖାଇବାଟା ବି ରେଡ଼ି ହେଇଯାଇଥିଲାନ ସବୁ ଜିନିଷ୍। ତ ଦେଖୁନ୍, ନାସ୍ତାଟା ତ ମୁଇଁ ଭିଡ଼ିଓଟା ନି କରିନ, ଆଉ ରେଡ଼ି ହେଇଗଲା। ଦେଖୁନ୍, ଇଆଡ଼େ ଚିପ୍ସ ଅଛେ, ଶାଗ୍, ପାପଡ଼ ଆଉ ଚିକେନ୍ ଭଜା, ଆଉ ଇଆଡ଼େ କାଣା କି ସଲାଡ୍। ଇଟା ମାନେ ଦନା ମାନକୁ ଛୋଟ୍ ପ୍ଲେଟ୍ ମାନକୁ କଢ଼ା ହେଇଛେ। ଆଉ କିନି ଆମର୍ ରନ୍ଧାଘର୍ ଟିକେ ଛୋଟ୍ ଏ କିନି, ସବୁ ଜିନିଷ୍ ରହେ ନାଇଁ। ଆଉ ଏଇ ଛଅ ସାତ୍ ଜଣଙ୍କର୍ ଲାଗି ଯଦି କଢ଼ା ହେଲା କିନି ନି ହୁଏ। ଆଉ ଇଆଡ଼େ ଦେଖୁନ୍, ଦାଏଲ୍, ମଟନ୍, ଖଟା ଆଉ ମିକ୍ସ ତରକାରୀ କରି ବଢ଼ା ହେଇଛେ। ତ ହେତ୍କି ଆମର୍ ରନ୍ଧାବଢ଼ାଟା ହେଇଥିଲା। ତ ଏଇଟା ସେ କୁନୁଆ ବାଲିକର୍ ଲାଗି ସବୁ କାଣା କି ବଢ଼ା ବଢ଼ି ପହେଲା କରିଦେଲୁ। ଆଉ ଆମର୍ ରନ୍ଧାଘର୍ ଦେଖୁନ୍, ପେକ୍ ପୁରା ହେଇଯାଇଛେ। ଆଉ ଛଅଟା ଟ୍ରେ ପଡ଼ିଗଲା ବେଲକେ କିନି ବହୁତ ପୁରା ଜାକି କୁଚି ଲାଗ୍ସି। ତାରପରେ ସମସ୍ତେ ଖେଇ ସାରଲା ପରେ କୁନୁଆ ବାଲି କିନି ଏଟା ଆମେମାନେ ଫେର୍ ଖେଇ ବସ୍ମୁ। ତ ସିଆଡ଼େ ଏଟା ମୋର୍ ଶାଶୁ ଘରେ ଛୁଆମାନେ ସମସ୍ତେ ଖାଇ ବସିଥିଲେ, ଆଉ ଆମେ ଇଆଡ଼େ ଫେର୍ ଖେଇ ବସିଛୁ। ରିମା ନାନୀ ଆଉ ଜଣେ ନାନୀ ଆଉ ନିନି ଇଟା ବସିଥିଲେ, ଖେଇ ସାରିଥିଲେ ନ ତ, ଆଉ ମୁଇଁ ହେନ୍ତା କରି ସମସ୍ତେ ଖେଇ ବସିଛୁ। ତାରପରେ ଖେଇ ଖୁଆ ସାରଲା ପରେ କିନି ସବୁ ଖୁରି କିନାକେ ଗଦେଇ ଦେଲୁ। ଆଉ କୁନୁଆ ଥେଇ କରି ତ ମାଜି ନି ହୁଏ। ତ ଇଆଡ଼େ ଫେର୍ କୁନୁଆ ବାଲିକୁ ଦେବାର୍ ଲାଗି ନାସ୍ତା, ଯେନ୍ଟା କି ପକଡ଼ି। ଆଉ ସକାଲେ ତ ମିଠା ମୁଠି, ବିସ୍କୁଟ୍, ମିକ୍ସଚର୍ ହେନ୍ତା କଦଲୀ କୁଦଲା ହେନ୍ତା ଦିଆ ହେଇଥିଲା ଫଲମୂଲ କରି। ତ ବେଲୋ ବେଲି ଇଟା ପକଡ଼ି ଛନା ହଉଛେ, ଆଉ ପକଡ଼ି ନାସ୍ତା ଦିଆ ହେବା, ପକଡ଼ି ଆଉ ଚା ନାସ୍ତା ଦିଆ ହେବା। ଏଇଟା ମୁଇଁ କିନି, ମତେ କହିଲେ ଯେ ଆ ପକଡ଼ିକେ ଛାନି ଦେବୁ ବୋଲି, ଗୁଲି ଗୁଲା କରି ସବୁ ଜିନିଷ୍ ରେଡ଼ି କରି ରଖିଥିଲେ। ଆଉ ଆସଲି ଆଉ ମୁଇଁ ଫେର୍ ଏଟା ପକେଇ ତେଲ୍ ଯାଉଛେଁ ଆଉ ରିମା ଫେର୍ ଛାନି ତେଲ୍ ଯାଉଛନ୍। ମୁଇଁ ତ ହେନ୍ତେ ଏକ୍ଲା କଲେ ବି କିନି ମୁଇଁ ଗୁଟେ ହାତେ କରୁଥିସି ଆଉ ଡେବ୍ରି ହାତେ ଛାନୁଥିସି। ବାକି କିନି ରିମା ଥିଲେ ବେଲେ ମୁଇଁ ଛାନିଦେମି ଆଉ ତମେ ପକେଇ ତେଲ୍ ଯାଅ ବୋଇଲେ। ତ ଏଇଟା ଏନ୍ତା ହି କରି କୁରା କରି ସବୁ ପକଡ଼ି କରି ସାରିଥିଲୁ ନ ଅଧା ତିଆର। ପଛେ ଏଇଟା ବାବୁକେ କହିଲେ କି ନାସ୍ତା ବନାଲାଟା ଭିଡ଼ିଓ ନି କରୁ କେଁ ରେ ବାବୁ ବୋଇଲି ବେଲେ ସେ ଫେର୍ ଭିଡ଼ିଓଟା କରିଛେ। ଆଉ ଛୁଆ ଖେଲାବାର୍ ଲାଗି କିନି ସେ ସବୁ ଭୁଲି ଯାଏସି। ଆଉ ଏଇଟା ଦେଖୁନ୍, ବଢ଼ା ହେଇଛେ ନାସ୍ତା, ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ତ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ, ଆପଣମାନେ ବି ସମସ୍ତେ ଭଲ୍ ଥିବେ ବୋଲି ଆଶା କରୁଛେଁ। ଭଗବାନ କରୁନ୍ ସମସ୍ତେ ଭଲ୍ ହିଁ ଥାଉନ୍। ଆଉ ଆଜିକା ହେଇଗଲାନ ବୁଧବାର, ଆଉ ତ ମୁଇଁ କିନି ସବୁ କାମ ସାରିଲିନ, ଗଧା ବୁଡ଼ା ସବୁ କପଡ଼ା କୁପଡ଼ି ସବୁ କାଚି କୁଚା କରି ସବୁ ବି ସାରିଲିନ। ତ ଆଜିକା କିନି ଜଲ୍ଦି ନି ରାନ୍ଧିନ, କାଏଁ କି ଲେଟ୍‌କେ ରାନ୍ଧଲି। ଆଉ ବାବୁ ଭାତ୍ ନି ନେଇକରି ପଢ଼ି ଯାଇଛେ। ତ ଇହାଦେ ବାଜିଗଲାନ 11:30 ହେବା ଆଉ 10 ମିନିଟ୍ ଅଛେ। ତ ମୁଇଁ ରନ୍ଧାବଢ଼ା ବି ମୋର୍ ସରିଲାନ। ତ କେଁ ହେଲା ଯେ ବାବୁ ଭାତ୍ ନି ନେଇକରି ପଢ଼ି ଯାଇଛେ, ଆଉ ଘରକେ ଖାଇ ଆସ୍ବା ସେଟା। ଦେଖୁନ୍, ବିକି ଆଜକା ଘରକେ ହେଇଛେ ସ୍କୁଲନୁ। ବାବୁ, ପଡ଼ି ଯାଇଥିଲା ନା ମୋବାଇଲ ବୋଲଛେ। ଆଉ କେନ୍ଥିର୍ ଲାଗି ଯେ ଜାନି ପାରୁଥିବେ ଆପଣମାନେ, ଇଟା ହଉଛେ ମାଂସ। ତ ଆଜ୍ ମାଂସ ରନ୍ଧା ହେଇଛେ, ତ ସେଥିର୍ଲାଗି କିନି, ସ୍କୁଲନୁ ନି ଖାଏ, ଘରକେ ଖେଇ ଆସ୍ମି ବୋଇଲା, ଆଉ ଇଟା ଖେଇ ଆସିଛେ ମାଂସ ତୁନ୍। କାର୍ତ୍ତିକ ମାସେ ମାଂସ ଖାଉଛୁ ଆମେ, ଦେଖୁନ୍। ନାଇଁ ରେ ପିଲା। ଲେମ୍ବୁ ନୁନ୍ ମିର୍ଚା ଆଉ ଏଟା ମାଂସ।